ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ଆଶା କରମି ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ। ଫ୍ରେଣ୍ଡସ୍ ମାନେ, ଆପଣମାନେ ଜାଣିଛନ୍, ଇହାଦେ ସରକାର ଆଡ଼ୁ ଶିଶୁ ସେବିକାର ଡେଟ୍‌କେ ନେଇକିନା କିମ୍ବା କିଛି ଏଲିଜିବିଲିଟି କ୍ରାଇଟେରିଆକେ ନେଇକିନା କିଛି ଅପଡେଟ୍ ଅଫିସିଆଲି ନାଇଁ ଆସବାର୍ ତାର୍। ବଟ୍ ଇହାଦେ ଆପଣମାନେ ଦେଖିପାରୁଥିବେ, ୟୁଟ୍ୟୁବରେ ଗୁଡ଼ାଏ ଲୋକ୍ କାଣା କରୁଛନ୍, ମାନେ ଶିଶୁ ସେବିକା ଜବ୍ ପାଇଁ ଆବେଦନ ଆପ୍ଲାଏ କରନ୍ତୁ ଶୀଘ୍ର, ଶେଷ ତାରିଖ ଏତିକି, ଆରମ୍ଭ ହେଇଗଲାଣି, ଯଦି DECE certificate ନାହିଁ ତାହେଲେ ଏ ପୋଷ୍ଟ ପାଇଁ ଆପଣ ଏଲିଜିବଲ୍ ହେଇପାରିବେ ନାହିଁ। ତ ଏନ୍ତା ବହୁତ ସାରା କୋଶ୍ଚିନ୍ ମାନେ ଲୋକମାନେ ଆଉ ଯେନ୍ ଆଶାୟୀ ମାନେ ଅଛନ୍, ସେମାନକେ ଭିଟକାବାର୍ ଲାଗି କାଣା କି ଅପଲୋଡ୍ କରୁଛନ୍ ଭିଡ଼ିଓ ମାନେ, ହେଲା, ଅନନେସେସାରୀ ଭିଡ଼ିଓ ମାନେ ସେମାନେ ଡାଲୁଛନ୍, ଯେନ୍ ଲୋକେ କି ଶିଶୁ ସେବିକାର ଡେଟ୍ ଆରମ୍ଭ ହେଇଗଲାନ। ଓକେ, ତ ମୁଇଁ ଆପଣମାନକେ ଇ ଭିଡ଼ିଓ ମାଧ୍ୟମରେ ଆଲର୍ଟ କରବାର୍ ଲାଗି ଚାହୁଁଛେଁ କି ଜଷ୍ଟ ସରକାର ଆଡ଼ୁ ଆମକେ ଏତ୍କି ଖାଲି ସୂଚନା ମିଲିଛେ କି ଆଗକେ 45,000ରୁ ଉର୍ଦ୍ଧ୍ୱ ଶିଶୁ ସେବିକା ପାଇଁ ଚାକିରିଟା ଆସ୍ବା। ଆଉ ଇଥିର୍ ଲାଗି ଖାଲି ଫିମେଲ୍, ଝିଅ ପିଲାମାନେ ଇଥିର୍ ଲାଗି ଆବେଦନ କରିପାରବେ। ଜଷ୍ଟ ଖାଲି ସେତେ କ୍ଲାରିଫାଏ ହେଇଯାଇଛେ। ଆଉ ଇହାଦେ ଏଲିଜିବିଲିଟି କ୍ରାଇଟେରିଆକେ ନେଇକିନା ବି ହେନ୍ତା କିଛି ନାଇଁ ଆସବାର୍ ତାର୍, କିମ୍ବା ସାଲେରୀକେ ବି ନେଇକିନା ହେନ୍ତା କିଛି ନାଇଁ ଆସବାର୍ ତାର୍। ବହୁତ ଲୋକ୍ କହୁଛନ୍ ସାଲେରୀ ଆପଣମାନଙ୍କର ବହୁତ ନାଇନ, 3-4 ହଜାର ଏନ୍ତା ରହବା ବୋଲଛନ୍, ବଟ୍ ସାଲେରୀକେ ବି ନେଇକିନା କିଛି ଅପଡେଟ୍ ନାଇଁ ଆବାର୍ ତାର୍ ଅଫିସିଆଲି। ସେଥିର୍ ଲାଗି ମୁଇଁ ଆପଣମାନକେ କହିଦେବାର୍ ଲାଗି ଚାହୁଁଛେଁ କି ଆପଣମାନେ ଧୈର୍ଯ୍ୟର ସହିତ ଅପେକ୍ଷା କରୁନ୍ ଆଉ ଆମ ଚ୍ୟାନେଲ୍‌କେ ଦେଖୁଥୁନ୍, ଯାହାର ଦ୍ୱାରା ଶିଶୁ ସେବିକାର ଅପଡେଟ୍ ଆପଣମାନେ ଆଗକେ ପାଇପାରବେ। ଓକେ ଫ୍ରେଣ୍ଡସ୍ ମାନେ, ମୁଇଁ ଆପଣମାନକେ ଉଚିତ ଖବର ପହୁଞ୍ଚାବାର୍ ଲାଗି ଚେଷ୍ଟା କରୁଛେଁ ଆପଣମାନଙ୍କର ତକ୍। ତ ସେଥିର୍ ଲାଗି ଆପଣମାନେ ଯେକୌଣସି ଜବ୍‌ର ବି ଅପଡେଟ୍ ଆପଣମାନେ କୌଣସି ଫେକ୍ ଜିନିଷ୍ ମୋର୍ ଆଡ଼ୁ ଆପଣମାନେ ନାଇଁ ପାହାନ୍, ଯାହା ସତ୍ ମୁଇଁ ତାହା ଆପଣମାନଙ୍କର ପାଖକେ ଆନମି। ଓକେ, ତ ଦେଖ, ମୁଇଁ କହି ଦଉଛେଁ, ଶିଶୁ ସେବିକା ଯେନ୍ ପୋଷ୍ଟଟା ରହବା, ସେଥିର୍ ଲାଗି ଆପଣମାନଙ୍କର ଏଲିଜିବିଲିଟି କ୍ରାଇଟେରିଆ 10 କ୍ଲାସ୍ ହେଇଥିବାର କଥା। ମୁଇଁ ସବୁ ଭିଡ଼ିଓରେ କହୁଛେଁ, 10 କ୍ଲାସ୍ ମିନିମମ୍ ହେଇଥିବାର କଥା। ଆଉ ମ୍ୟାକ୍ସିମମ୍ ଆପଣମାନଙ୍କର ଯେତେ ବି ରହିଥେ, ସେଟା ଆପଣମାନଙ୍କର ଡକୁମେଣ୍ଟ ଭେରିଫିକେସନ୍ ବେଲେ ସେଟା ପଏଣ୍ଟ ବୋନସ୍ ହିସାବେ ଆପଣମାନକେ ସେ ଏଜୁକେସନ୍ କ୍ୱାଲିଫିକେସନ୍‌ର ବି ଆପଣମାନକେ ମାର୍କଟା ମିଲବା, ପଏଣ୍ଟଟା ମିଲବା। ସୋ ଆଶା କରମି ଆପଣମାନେ ସବୁ କିଛି ବୁଝିପାରିଥିବେ। ଯଦି ନୂଆ ଅଛନ୍ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରିକିନା ରଖିଥନ୍, ଟେଲିଗ୍ରାମ ଚ୍ୟାନେଲ୍‌ରେ ଜଏନ୍ କରୁନ୍, ଯାହାର ଦ୍ୱାରା ଆପଣମାନେ ଅପଡେଟ୍ ପାଇପାରବେ।